Hello friends, welcome to my channel. ମୁଇଁ ସରିତା। ଆଉ କେନ୍ତା ଅଛନ୍ ଆପଣମାନେ? ଭାବୁଛେଁ ସମସ୍ତେ ଭଲ୍ ଥିବେ। ଆଜି ଯେନ୍ ମୁଇଁ ଭିଡ଼ିଓ କରୁଛେଁ, ଇଟା ଧନତେରସ୍ ବିଷୟରେ କରୁଛେଁ। ଆଉ ଧନତେରସ୍ରେ ଆମେ କାଣା କିଣବା କଥା, କାଣା ନାଇଁ କିଣବା କଥା, କାଣା କାଣା ସାବଧାନୀ କରବା କଥା, ଇ ସବୁ ଜିନିଷ ବିଷୟରେ ଆଜି ମୁଇଁ କହେବି। ଆଉ ନର୍ମାଲି ଧନତେରସ୍ ଦିୱାଲୀର 2 ଦିନ ଆଗରୁ ପଡ଼୍ସି। ଇଥର ନଭେମ୍ବର 2ରେ ଧନତେରସ୍ ପଡ଼ୁଛେ ଆର୍ ନଭେମ୍ବର 4ରେ ଦୀପାବଳି ପଡ଼ୁଛେ। ତ 2 ଦିନ ଆଗରୁ ଧନତେରସ୍ରେ ନର୍ମାଲି ସମସ୍ତେ କିଛି ନା କିଛି ଗୁଟେ କିଣସନ୍, କିଛି ଧାତୁ କି କିଛି ନୂଆ ଇଲେକ୍ଟ୍ରୋନିକ୍ସ ହେଲା, ଗାଡ଼ି ହେଲା, ପ୍ରପର୍ଟି ହେଲା, ଇ ସବୁ ଜିନିଷ ନର୍ମାଲି ଧନତେରସ୍ରେ ସମସ୍ତେ କିଣା ବିକା କରସନ୍। ତ କିଛି ଗୁଟେ କାଣା କାଣା କିଣଲେ ଶୁଭ ଏ ଆଉ କାଣା କାଣା କିଣବା କଥା ସେ ବିଷୟରେ ମୁଇଁ କହେବି, ଆଉ କାଣା ନାଇଁ କିଣବା କଥା ସେ ବିଷୟରେ ବି କହେବି। ତ ଫାର୍ଷ୍ଟ ମୁଇଁ କହେବି କାଣା କିଣବା କଥା ବୋଲିକିନା। କାଣା କିଣବା କଥା ବୋଇଲେ, ଯଦି ପଇସା ପତ୍ର ଅଛେ ସଫିସିଏଣ୍ଟ, ତ ନିହାତି ସୁନା କିଣବା କଥା, ରୂପା କିଣବା କଥା, କିମ୍ବା ପିତଳର କିଛି ବର୍ତନ କିଣବା କଥା, ଇ ସବୁ ଜିନିଷ କିଣବା କଥା। ଆଉ ଯଦି ପଇସା ନାଇଁନ, ପଇସା ପତ୍ର ଟିକେ କମ୍ ଅଛେ, ତ କାଣା କିଣି ପାରବେ? କାଣା କିଣିଲେ ଧନତେରସ୍ରେ ଶୁଭ ହେସି? ତ ଆପଣମାନେ ଯଦି ପଇସା ପତ୍ର କମ୍ ଅଛେ, ଝାଡ଼ୁ କିଣି ପାରବେ। ଝାଡ଼ୁ ଗୁଟେ କାଣା ହେସି କି, ଝାଡ଼ୁ କିଣଲେ ଘରର ଯେତେ ନକାରାତ୍ମକ ଶକ୍ତି ଅଛେ, ନେଗେଟିଭ୍ ଏନର୍ଜି ବାହାରକେ ପଳେଇସି, ସେନ୍ତା ବିଶ୍ୱାସ ଅଛେ ବାସ୍ତୁ ହିସାବରେ। ତ ଝାଡ଼ୁ କିଣି ପାରବେ ଆପଣମାନେ। ତାପରେ ସେକେଣ୍ଡରେ ଆପଣ କିଣି ପାରବେ, ଲୁଣ କିଣି ପାରବେ। ଲୁଣ କିଣବାଟା ବି ବହୁତ ଶୁଭ କହେସନ୍। ତିନରେ ଆପଣମାନେ ଧନିଆ କିଣି ପାରବେ। ଧନିଆ କିଣିକିନା ସେଇ ଧନିଆକେ ଦୀପାବଳି ଦିନ ପୂଜାରେ ଲଗେଇବେ, ପ୍ଲସ୍ ତାକୁ ନେଇକିନା ଆପଣଙ୍କର ଆଲମାରିର ଲକର୍ରେ ରଖିପାରବେ। ତ ସେନ କାଣା କି ଧନ ଯଶ ସବୁ ବୃଦ୍ଧି ହେସି କହିକିନା ସେନ ବିଶ୍ୱାସ ଅଛି। ଇଟାକେ ଛାଡ଼ିକିନା ଆପଣମାନେ ମାଟି ଦୀପ କିଣି ପାରବେ। ମାଟି ଦୀପ କିଣିବାଟା ବି ବହୁତ ଶୁଭ ଏ। ମାଟି ଦୀପ କିଣିଲେ ସେଟା ଦୀପାବଳିରେ ଆପଣମାନେ ବ୍ୟବହାର କରିପାରବେ, 4 ନମ୍ବରଟା। ଆଉ 5 ନମ୍ବରରେ ଆପଣମାନେ କିଣିପାରବେ କଉଡ଼ି। କଉଡ଼ିଟା ଯେନ୍ଟାକି ଆପଣମାନେ ସେଦିନ କିଣିଥିବେ, ଆଉ ତାପରେ ଦୀପାବଳିରେ ସେଟା ପୂଜା କଲା ପରେ ସେଇଟାକେ ବି ଆପଣମାନେ ଲକର୍ରେ ରଖିପାରବେ, କିମ୍ବା ଯେନ୍ନ ଆପଣଙ୍କର ପଇସା ପତ୍ର ରଖୁଛନ୍ ଟ୍ରେଜେରୀ, ସେଥିରେ ଆପଣମାନେ ରଖିପାରବେ। ତ ଏଇ ପାଞ୍ଚଟା ଜିନିଷ ଯେନ୍ଟାକି ବିଲକୁଲ ବହୁତ କମ୍ ଖର୍ଚ୍ଚରେ ଆପଣମାନେ କିଣିପାରବେ, ଆଉ ଏଇଟା ଧନତେରସ୍ରେ ବହୁତ ଶୁଭ ବୋଲିକିନା କୁହାଯାଏସି। ଫାର୍ଷ୍ଟ ହେଲା ଝାଡ଼ୁ, ଲୁଣ, ଧନିଆ, ମାଟି ଦୀପ ଆଉ କଉଡ଼ି। ଏଇ ପାଞ୍ଚଟା ଜିନିଷ ଆପଣମାନେ କିଣିପାରବେ। ଆଉ ଯଦି ପଇସା ପତ୍ର ଅଛି, ତ ଆପଣମାନେ ସୁନା କିଣିପାରବେ, କୌଣସି କଏନ୍ କିଣିପାରବେ, ସିଲଭର କି ଗୋଲ୍ଡର କଏନ୍, କିମ୍ବା କିଛି ବି ଗୋଲ୍ଡର ଅର୍ଣ୍ଣାମେଣ୍ଟ କିଛି କିଣିପାରବେ, ସେଇଟା ବି ଶୁଭ ହେସି। ଇଟାକୁ ଛାଡ଼ିକିନା ବହୁତ ଜଣ ପ୍ରପର୍ଟି ବି କିଣସନ୍। ପ୍ରପର୍ଟି ହେଲା କି ଇଲେକ୍ଟ୍ରୋନିକ୍ସ ଜିନିଷ ହେଲା, ଆଉ ଇଲେକ୍ଟ୍ରୋନିକ୍ସରେ ଆପଣମାନେ ଫ୍ରିଜ୍, ଓଭେନ୍, ଲ୍ୟାପଟପ୍, ମୋବାଇଲ୍ ସବୁ ଜିନିଷ କିଣିପାରବେ, ଯେନ୍ଟାକି ସେଇଦିନ ଆକ୍ଚୁଆଲି ବହୁତ ଭିଡ଼ ରହେସି। ତ ଆପଣମାନେ ଆଗରୁ ଯାଇକିନା ସେଇଟା ଅର୍ଡ଼ର କରିକିନା ରଖିଦେଇଥିବେ, ସେଇଦିନ ବସ୍ ପେମେଣ୍ଟ କରିକିନା ନେଇ ଆସିବେ। ତ ଏଇଟା ଆପଣମାନେ କରିପାରିବେ। ଆଉ ସେଇଦିନ ଯାଇକିନା ସବୁ କରବି ବେଲେ ନାଇଁ ହୁଏ, ତ ଆପଣମାନେ ଏଇ ହିସାବରେ ଏମିତି କରିପାରିବେ। ତ ଏଇ ପାଞ୍ଚଟା ଜିନିଷ ସେଦିନ ନାଇଁ କିଣବାର୍ ଲାଗି ଆପଣମାନେ ଚେଷ୍ଟା କରବେ। ଗୁଟେ ହେଲା କାଚ ଜିନିଷ, ଦୁଇରେ ହେଲା ଲୁହା ଜିନିଷ, ତିନରେ ହେଲା ଆଲୁମିନିୟମ ଜିନିଷ, ଚାରିରେ ହେଲା ବ୍ଲାକ୍ କଲର୍ର କିଛି ବି ଜିନିଷ, ଆଉ 5 ନମ୍ବରରେ ହେଲା କିଛି ବି ସାର୍ପ ଆଇଟମ୍, ମାନେ ଚାକୁ, ଛୁରୀ, ଇ ଟାଇପ୍ର କିଛି ବି ଜିନିଷ। ତ ଏତ୍କି ଜିନିଷ, ଏଇ ପାଞ୍ଚଟା ଜିନିଷକେ ଆଭଏଡ଼୍ କରିବେ କିଣବାର୍ ଲାଗି। ଆଉ ଯଦି ଆଲୁମିନିୟମ ଜାଗାରେ ଆପଣମାନେ ପିତ୍ତଳର ବାସନ କିଣିପାରବେ, ସେଇଟା ବହୁତ ଶୁଭ କହେସନ୍। ଆଉ ଇଟା ତ ରହେଲା କାଣା ଆପଣମାନେ କିଣିପାରବେ ଆଉ କାଣା ନାଇଁ କିଣବେ ସେଇଟା। ଆଉ ଏବେ ଆମେ ଦେଖମା ସେଦିନ ଆପଣ କେନ୍ କେନ୍ ଜିନିଷରୁ ସାବଧାନ ରହିବେ, କେନ୍ ଜିନିଷ ଗୁଡ଼ା ନାଇଁ କରବେ। ତ ଫାର୍ଷ୍ଟ ହେଲା ସେଦିନ ଘରେ କଳହ ନାଇଁ କରବେ, ମାନେ ସ୍ତ୍ରୀ ଲୋକମାନକେ, ଛୁଆମାନକେ ଗାଲି ଗୁଲଜ ନାଇଁ କରବେ, ସେଦିନ ଘରେ ଶାନ୍ତି ରଖବେ। 2 ନମ୍ବର ଜିନିଷ ହେଲା କିଛି ବି ଖରାପ ପୁରୁଣା ଜିନିଷ, ଭଙ୍ଗା ଭଙ୍ଗି ଜିନିଷ ଘର ଭିତରେ ନାଇଁ ରଖବେ। ମାନେ ସମସ୍ତେ ତ ଦୀପାବଳି ବେଲେ ଘର ସଫା କରସନ୍, ତ ସେଇଟା ଗୋଟେ ବହୁତ ଭଲ୍ ଜିନିଷ। ତ କିଛି ବି ଅନୟୁଜ୍ ଜିନିଷ, ଯେନ୍ଟାକି ଭାଙ୍ଗି ଯାଇଛେ, ଯେନ୍ଟା ୟୁଜ୍ ନାଇଁ ହେବାର୍, ସେନ୍ତା କିଛି ବି ଜିନିଷ ଘର ଭିତରେ ନାଇଁ ରଖବେ, ପୁରା ଏକଦମ୍ ସଫା ସୁତର ରଖବେ ଘରକେ। 3 ନମ୍ବର ଜିନିଷ ହେଲା ଗେଟ୍ ସାମ୍ନାରେ, ନିଜର ମୁଖ୍ୟ ଦ୍ୱାର ଯେନ୍ଟା ଅଛି, ମେନ୍ ଗେଟ୍, ମେନ୍ ଗେଟ୍ ସାମ୍ନାରେ ବିଲକୁଲ ବି ମଇଳା କଚଡ଼ା କିଛି ନାଇଁ ପକେଇଥିବେ ସେଦିନ। ମେନ୍ ଗେଟ୍କେ ଆକ୍ଚୁଆଲି ଅପରଚ୍ୟୁନିଟି ଆଇସି ବୋଲିକିନା ତାର୍ ସିମ୍ପଟମ୍ ମନା ଯାଏସି। ତ ନୂଆ କିଛି ଅବସର, ଆପଣମାନକେ ନୂଆ କିଛି ଅପରଚ୍ୟୁନିଟି ସାମ୍ନାରୁ ଆସ୍ବା, ସେଥିର୍ଲାଗି ଆପଣମାନେ ମେନ୍ ଗେଟ୍କେ ସବୁବେଳେ ସଫା, ନିଟ୍ ଆଣ୍ଡ କ୍ଲିନ୍ କରି ରଖିଥିବେ ସେଇଦିନ। ଆଉ ସେଇଦିନ ଆପଣମାନେ ଦିନ ବେଳେ ନାଇଁ ଶୁଇବେ। ନର୍ମାଲି ଦିନ ବେଳେ ଶୁଇବାଟା ଏନ୍ତିରେ ବି ଭଲ୍ ନାଇଁସେ, ତ ସେଦିନ ଦିନ ବେଳେ ଆପଣମାନେ ନାଇଁ ଶୁଇବେ। ତାପରେ ଆପଣମାନେ ସେଇଦିନ କାଣା କରବେ, କାହାକୁ କିଛି ଉଧାରି ନାଇଁ ଦେବେ। ସେଦିନ ଉଧାରି ଦେବାଟା ବି ଠିକ୍ ନାଇଁସେ। ତ ତ ଏତ୍କିଟା ଜିନିଷକେ ଆପଣମାନେ ଧ୍ୟାନ ରଖ୍ବେ। ଆଉ ଗୁଟେ ହେଲା, ନକଲି ମୂର୍ତ୍ତି ମାନକେ ସେଦିନ ପୂଜା ନାଇଁ କରବେ। ଆପଣମାନେ ଚାହିଁବେ ବେଲେ ମାଟିର ମୂର୍ତ୍ତି ପୂଜା କରିପାରବେ, ଚାହିଁବେ ବେଲେ ହଳଦୀରେ ମୂର୍ତ୍ତି ବନେଇକିନା ପୂଜା କରିପାରବେ, କିମ୍ବା ସୁନା, ରୂପା କି ପିତ୍ତଳ ଧାତୁର ଏମିତି ବ୍ୟବହାର କରିପାରବେ। ଆଜିକାଲି ଯେନ୍ ନକଲି ମୂର୍ତ୍ତି ଆସୁଛେ, ସେଥିର ପୂଜା ନାଇଁ କରବେ। ତ ଇଟା ରହେଲା କେତେଟା ଜିନିଷ, ଯେନ୍ଟା କି ଆପଣମାନେ ସେଦିନ ସାବଧାନ ରହିବେ। ପ୍ଲସ୍ ସେଦିନ ଖାଲି ଲକ୍ଷ୍ମୀଙ୍କର ପୂଜା ନାଇଁ କରବେ, ଲକ୍ଷ୍ମୀଙ୍କ ସହିତ କୁବେର ଆଉ ଧନ୍ୱନ୍ତରୀଙ୍କର ବି ପୂଜା କରବେ। କାଣା ହେସି କି ଲକ୍ଷ୍ମୀଙ୍କ ଆଉ କୁବେରଙ୍କର ସାଙ୍ଗରେ ପୂଜା କଲେ ଆଉ ଧନ୍ୱନ୍ତରୀଙ୍କର ସାଙ୍ଗରେ ପୂଜା କଲେ କାଣା ହେସି, ମାନେ ଯେହେତୁ ଧନ୍ୱନ୍ତରୀକେ ଆମେ ସ୍ୱାସ୍ଥ୍ୟର ଦେବତା ବୋଲି ମାନସୁଁ, ତ ବର୍ଷ ଯାକ ଘରକେ କିଛି ଦେହ ଖରାପ ନାଇଁ ହୁଏ ଆଉ ସୁଖ ସମୃଦ୍ଧି ସବୁ ଆଏସି ବୋଲିକିନା ମାନସନ୍। ତ ଏତ୍କିଟା ଜିନିଷ ଆପଣମାନେ ଧ୍ୟାନ ରଖ୍ବେ। ତ ଏଥର ଦୀପାବଳି ଆଉ ଧନତେରସ ଲାଗି ବହୁତ ବହୁତ ଶୁଭକାମନା। Happy Dhanteras and happy Deepavali. ଆପଣମାନଙ୍କର ଧନତେରସ ଆଉ ଦୀପାବଳି ବହୁତ ସୁଖମୟ ହଉ, ଖୁସିରେ କଟୁ, ଏତ୍କି ହିଁ କାମନା କରିବି। ଆଉ ରହୁଛି ଆଜି ଲାଗି, ନମସ୍କାର।